ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ ସଭେ କେନ୍ତା ଅଛନ୍? ଆଶା କରୁଛେଁ ସଭେ ଭଲ୍ ଥିବେ, ଆମେ ଭଲ୍ ଅଛୁଁ। ଆଉ ଏଇଟା 22 ତାରିଖ ଦିନର୍ ଭିଡିଓ ଏ, ରବିବାର ଦିନର୍। ଏଟା ମା, ମୁଇଁ ଆଉ ଆଜ୍ଞା ବାପା ବି ଅଛନ୍, ସାଇଡ୍ ଆଡ଼େ ଅଛନ୍, ଦିଶବାର୍ ନାଇଁ। ନାସ୍ତା କରୁଛୁଁ ସମସ୍ତେ ମିଶିକିରି। ତାରପରେ ଏଇଟା ସୁରସୋ ଏ, ସୁରସୋ ଟିକେ ଆମେ ଧୁଇକିରି ଖାଇସୁଁ। ଦେଖ, ଏନ୍ତା ଟିକେ ବତରେଇ ଦେବ ବେଲେ ଯେନ୍ ଧୁଇଲେ ବେଲେ ମାନେ ଯାହା ତଲେ ରହିଯିସି, ହେତକର୍ ଧୁଇଦେବ, ଆଉ ଟିକେ କେଲେଇକିରି ଶୁଖେଇଦେବ। ଆଉ ଯାହା ସେ ଖରାପ ସୁରସୋ ଏଟା ବି ସବୁ ଉବୁଲିକିରି ପଡ଼ିଯିବା ଦେଖ। ଏଇଟା ମୁଇଁ ଧୋଉଛେଁ। ଆଉ ଆପଣମାନକେ ମୋର୍ ଭିଡିଓ କେନ୍ତା ଲାଗୁଛେ, କମେଣ୍ଟରେ ଜନାବେ। ଆଉ ଯଦି ଭଲ୍ ଲାଗୁଛେ ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ ମୋର୍ ଚ୍ୟାନେଲ୍କେ। ତାରପରେ ଏଇଟା ଦେଖ, କେଲେଇ ସାରିଦେଲି, ଏଇଟା ଶୁଖେଇ ଦଉଛେଁ। ଶୁଖିଯିବା ଆରାମସେ। 2 ଦିନ ଲାଗ୍ବା କହ, କୁଲାରେ ଶୁଖାଲେ ଦିନେ ହେଇଯିସି। ତାରପରେ ଏଇଟା ମୁଇଁ ମସଲା ବାହାର କରୁଛେଁ ବାଟବାର୍ ଲାଗି। ଏଇଟା ଚିକେନ୍ ରାନ୍ଧବାର୍ ଲାଗି ମସଲା ବାହାର କରୁଥିଲି, ଚିକେନ୍କେ ଧୁଇ ଦଉଛେଁ। ବାପା ରାନ୍ଧବେ ଆଜକେ ଚିକେନ୍। ଏଇଟା ମସଲା ବାଟି ଦଉଛେଁ। ଏଇଟା ଦେଖୁନ୍, ବାହାରେ ଚୁଲ୍ହାନେ ରାନ୍ଧବି କହିଲେ, ସବୁବେଲେ ଗ୍ୟାସ୍ରେ ସେନ ଟିକେ ମଜା ନାଇଁ ଲାଗେ। ଆଜକା ଚୁଲ୍ହାରେ ବାହାରେ ରାନ୍ଧମା ବୋଇଲେ ଏଇଟା ରାନ୍ଧୁଛନ୍। ମୁଇଁ ବି ରାନ୍ଧସି ଯେ, ଟିକେ ବାପା ରାନ୍ଧିଲେ ଅଲଗା ଲାଗ୍ସି ଟେଷ୍ଟ। ତାରପରେ ଏଇଟା ମସଲା ହେଇଗଲାନ ଭାଜି। ଦେଖ, ଚିକେନ୍ କେତେ ବଢ଼ିଆ ଦିଶୁଛେ। ମସଲା ଟିକେ ଶୁଖା ଦେଲେ ହାଲକା ପାନି ଦେଇଦେଲେ। ତାରପରେ ଟିକେ ଅଦା ରସୁଣ ପେଷ୍ଟ, ବାପା ପଛେ ଦେସନ୍ ଏଇଟା, ମସଲା ଆଗେ ଦେସନ୍। ମୁଇଁ ଆଗେ ଇଟା ଦେସି, ମସଲା ପଛେ ଦେସି। ତାରପରେ ଇଟା ଦେଖ, ଆଜ୍ଞା ମା ଖାଉଛନ୍, ବାପା ବି ଅଛନ୍। ତାରପରେ ଇଟା ମୁଇଁ। ବହୁତ ଟେଷ୍ଟି ଲାଗୁଥିଲା ଚିକେନ୍ ପୁରା କହନି। ଆଜିର ଭିଡିଓକେ ଇନେ ଏଣ୍ଡ କରୁଁ, ଫିର୍ କାଲି ନ୍ୟୁ।